ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁଁ ରେମଣ୍ଡାର ସୁଜିତ ମେହେରଙ୍କର ଘରକେ। ଆଜି ଆମେ କେନ୍ ଟାଇପର କଲେକ୍ସନ ଦେଖମା? ଆଜି ଆମେ ଦେଖମା ପ୍ଲେନ୍ ଧଡ଼ି ମାନେ ସବୁ, ଯେନ୍ଟା କି ଆମର ଇହା ବେଶୀ ଡିମାଣ୍ଡ ହେ ପ୍ଲେନ୍ ଧଡ଼ି ମାନେ, ତ ହି ପ୍ୟାଟର୍ନ ମାନେ ଆଜି ଆମେ ଦେଖମା। ଦେଖୁନ୍, ଥାନ ଶାଢ଼ୀ ଉପରେ କେତେଟା କଲେକ୍ସନ ଦେଖିଦେମା। ଇଟା ଗୋଟେ ଆସିଗଲା ଦେଖୁନ୍, ରାମା ଗ୍ରୀନରେ ବ୍ଲୁର କମ୍ବିନେସନ। 3600 ଟଙ୍କା ଲାଗବା ହେଲା। 3600 ଟଙ୍କାରେ। 3600 ଟଙ୍କା। ଦେଖୁନ୍, ଇଟା ଗୋଟେ ଦେଖୁନ୍, ଇତାର ଆମର ପାଟ ଆସି। ଦେଖୁନ୍, ବହୁତ ବଢ଼ିଆ ଲାଗବା ରେଡ୍ କଲରରେ। ହଁ। ଇଟା ବି ଆପଣଙ୍କୁ 3500 ଟଙ୍କାରେ ଆସବା ହେଲା। 3500 ଟଙ୍କାରେ। ଇଟା ଦେଖୁନ୍, ମଷ୍ଟାର୍ଡ ୟେଲୋରେ ଆସବା। ଆମର ବର୍ଡର ଡିଜାଇନ ମାନେ ଦେଖୁନ୍, 3200 ଟଙ୍କା ଲାଗବା। 3200? 3200 ଟଙ୍କାରେ ଆସବା ହେଲା। ହଁ। ଏଇଟା ଯେନ୍ଟା ଆପଣ ଦେଖୁଥିଲେ ଧଡ଼ି ବାଲା, ଇଟା ଦେଖୁନ୍, ପ୍ଲେନ୍ ଧଡ଼ିରେ ଆସିଛେ, ଦେଖୁନ୍, 3700 ଟଙ୍କାରେ ଆସବା ହେଲା। 3700। 3700ରେ ଆସବା। ଏଇଟା ଗୋଟେ ଟେରାକୋଟା ବାଲା ଦେଖୁନ୍ ଆସବା, ବର୍ଡର ବାଲା, ଆମର ବଢ଼ିଆ ଲାଗବା। ଟେରାକୋଟା, ଏଇଟା ଆସିଗଲା ଦେଖୁନ୍। ଏଇଟା ଆପଣଙ୍କୁ 3400 ଟଙ୍କାରେ ଆସବା ହେଲା। 3400? 3400 ଟଙ୍କାରେ ଆସବା। ଏଇଟା ଦେଖୁନ୍, ପୁରା ଷ୍ଟାର ସବଟା ମାନେ ଦେଖୁଥିଲେ, ବାକି ଏଇଟା ଥାନରେ ଆସିଛେ ଦେଖୁନ୍। ମସ୍ତ ଲାଗବା ଦେଖୁନ୍, 3700 ଟଙ୍କା ଲାଗବା ହେଲା। 3700 ଟଙ୍କା। ଏଇଟା ଗୋଟେ ଦେଖୁନ୍, କେନ୍ତା ସାଇନିଂ ବାଲା ଶାଢ଼ୀ ହେ, ବହୁତ ବଢ଼ିଆ ଲାଗବା। ଇତାର ଗୋଟେ ବାହାରେ ଗୋଟେ ଅଲଗା ରିଫ୍ଲେକ୍ସନ ହେବା ସନଲାଇଟ ପଡ଼ଲେ। ଦେଖୁନ୍, 3700 ଟଙ୍କାରେ ଏଇଟା ବି ଆସବା ହେଲା। ଏଇଟା ବି 3700। 3700 ଦେଖୁନ୍। ସେକୁଡ଼େ ସେକୁଡ଼େ ଦେଖୁନ୍। ସବୁ? ସବୁ, ସବୁ ସେକୁଡ଼େ ସେକୁଡ଼େ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ତାର ଆଁଚଲ ଆସବା। ହଁ। ଏଇଟା ତାର ଫୁଲ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗବା। ଫୁଲ ବଡିଟା। ମସ୍ତ ଲାଗବା ଦେଖୁନ୍। ଏଇଟା ଆପଣଙ୍କୁ 3500 ଟଙ୍କାରେ ଆସବା ହେଲା। 3500 ଟଙ୍କାରେ ଆସିଯିବା। ଆଉ ଇନୁ ଦେଖୁନ୍, ଇନୁ ତ ଆଉ ବି ବହୁତ ସାରା କଲେକ୍ସନ ଅଛେ। ଆଉ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ, ସବଟା ଡିଜାଇନ, ଯେନ୍ କଲେକ୍ସନ ଖୁଜବେ ଇନୁ ଆପଣ ମାନେ ପାଇପାରବେ। ଆଉ ଆମର ଭିଡିଓ ଏବେ ଫେସବୁକରେ ଆଉ ଇନଷ୍ଟାରେ ଆଭେଲେବଲ ହେଇଗଲାନ, ହେନୁ ବି ଆମକୁ ଟିକେ ଫଲୋ କରୁନ୍। ଆଉ ହେନୁ ବି ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଅଛେ, ଯାଇକରି ଟିକେ ପ୍ଲିଜ ଦେଖିଦେବେ।